ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରାନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ରଜ ସ୍ପେଶାଲ ପୋଡ଼ ପିଠାର ରେସିପି। ଇ ପୋଡ଼ ପିଠା ଖାଇବାର୍ ଲାଗି ବହୁତ ହି ସୁଆଦିଆ ଲାଗ୍ବା। ନା ବିରି ଚାଉଲ ଭିଜାବାର୍‌କେ ପଡ଼ବା, ନା ବାଟବାର୍‌କେ, ନା ଜନ୍ତିବାର୍‌କେ। ଇନଷ୍ଟାଣ୍ଟ ପୋଡ଼ ପିଠା, ନୂଆ ପ୍ରକାର, ନୂଆ ସୁଆଦରେ। ଆପଣମାନେ ଭିଡିଓ ନାଇଁ ଦେଖିଲେ ବିଲକୁଲ ବି ବିଶ୍ୱାସ ନାଇଁ କରବେ। ଏନ୍ତା ସୁଆଦିଆ ପୋଡ଼ ପିଠା ବନାବାର୍ ଲାଗି ଯଦି ଚାହୁଁଛନ୍ ଆପଣମାନେ, ତାହେଲେ ଭିଡିଓକେ ବିନା ସ୍କିପ୍ କରିକି ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଉ ଆଜିର ଏଇ ରେସିପି ଆପଣମାନେ ଏଇ ପ୍ରୋସେସରେ ଥରେ ବନେଇକି ଆପଣମାନେ ଟେଷ୍ଟ କରୁନ୍। ଆଜିର ଏଇ ରେସିପି ଯଦି ପସନ୍ଦ ହଉଛେ, ତାହେଲେ ଲାଇକ୍, ସେୟାର ନିହାତି କରବେ। କମେଣ୍ଟ ବକ୍ସରେ କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଚାଲୁନ୍, ଡେରି ନାଇଁ କରିକି ଆଜିର ସୁଆଦିଆ ପୋଡ଼ ପିଠାର ରେସିପି ଷ୍ଟାର୍ଟ କର୍ମା। ତ ଏନେ ଗୁଟେ ମୁଇଁ ମିକ୍ସିଂ ବାଉଲ ନେଇଯାଇଛେଁ, ଆଉ ଏ ବାଉଲରେ ମୁଇଁ ଦେଇ ଦଉଛେଁ 1 କପ୍ ସୁଜି। ସୁଜି ଏନେ ମୁଇଁ ଛୋଟ ଦାନା ବାଲା ସୁଜି ନେଇଯାଇଛେଁ। କେନ୍ସି ବି ଗିନା, କପ୍, ଗିଲାସ ଆପଣମାନେ ସେଟ୍ କରିକି ୟୁଜ୍ କରିପାରବେ। ତ ଇନେ ଭର୍ତ୍ତି କରିକି 1 କପ୍ ପାଖାପାଖି ଛୋଟ ଦାନା ବାଲା ସୁଜି ମୁଇଁ ଦେଇ ଦଉଛେଁ। ସୁଜି ଦେଇ ସାରଲା ପରେ ଆଉ 1 କପ୍ ଇନେ ଦେଇ ଦଉଛେଁ, ଉଷୁମ କ୍ଷୀର ଦେଇ ଦଉଛେଁ। ଟିକେ ଉଷୁମ କ୍ଷୀର ନେଇଯିବେ। 1 କପ୍ ପାଖାପାଖି କ୍ଷୀର ଦେଇ ସାରଲା ପରେ ଏବେ ଆମେ ଭଲ୍ କରି ମିଶେଇ ଦେମା। ତ ଇନେ ଦେଖିପାରୁଥିବେ, କ୍ଷୀର ସୁଜି ଭଲ୍ କରି ମିଶି ଯାଇଛେ, ଆଉ ମୁଇଁ ଭଲ୍ କରି ମିଶେଇ ଦେଇଛେ। ଏବେ ଆମେ କଭର କରିକି ଟିକେ ଫୁଲବାର ଲାଗି ଛାଡ଼ିଦେମା ସାଇଡ୍ କରିକି। ଏଇନେ ମୁଇଁ କଭର ଖୋଲିକି ଆପଣମାନକେ ଦେଖେଇ ଦଉଛେ, 10 ମିନିଟ୍ ପାଖାପାଖି ହେଇଯାଇଛେ ଆଉ ସୁଜି ବି ଫୁଲି ଯାଇଛେ। ଏବେ ଆମେ ଇନେ ଦେଇଦେମା ଚାଉଲ ଚୁନା। ଚାଉଲ ଚୁନା ମୁଇଁ 1 କପ୍ ଦେଇ ଦଉଛେ, ତାର୍ ସାଙ୍ଗେ ଆଉ 1 କପ୍ ନେଇଯାଇଛେ। ଟୋଟାଲ ଇନେ ମୁଇଁ ଚାଉଲ ଚୁନା 2 କପ୍ ନେଇଯାଇଛେ। 2 କପ୍ ପାଖାପାଖି ଚାଉଳ ଚୁନା ଦେଇ ସାରଲା ପରେ ଇନେ ମୁଇଁ ସ୍ୱାଦ ଅନୁସାରେ ଟିକେ ନୁନ୍ ଦେଇ ଦଉଛେ। ନୁନ୍ ଦେଇ ସାରଲା ପରେ ଇନେ ଗୋଲମରିଚ ଗୁଣ୍ଡ ଦେଇ ଦଉଛେ ଅଧା ଚାମଚ ପାଖାପାଖି। ଆଉ ପୋଡ଼ ପିଠାରେ ଆପଣମାନେ ନିହାତି ଭାବରେ ଗୋଲମରିଚ ବି ଆଡ୍ କରବେ, ବହୁତ ହି ବଢ଼ିଆ ଲାଗ୍ବା ଟେଷ୍ଟ। ତାର୍ ସାଙ୍ଗେ ଇନେ ଦେଇ ଦଉଛେ, ଗୁଜୁରାତି ଗୁଣ୍ଡ ଦେଇ ଦଉଛେ ଅଧା ଚାମଚ। ତାର୍ ପରେ ଇନେ ମୁଇଁ ଗୁଡ଼ ନେଇଯାଇଛେ। ଗୁଡ଼କେ ମୁଇଁ ଗ୍ରେଟ୍ କରି ଦେଇଥିଲି, ଦେଖିପାରୁଥିବେ ଆପଣମାନେ। ଏନ୍ତା ଗ୍ରେଟ୍ କରିକି ଆପଣମାନେ ୟୁଜ୍ କରବେ ତ ଇଜିଲି ମିକ୍ସ ହେଇଯିବା। ଆପଣମାନେ ଗୁଡ଼କେ ଟିକେ ପାଏନ୍ ଦେଇକି ମେଲ୍ଟ କରିକି ବି ଆପଣମାନେ ୟୁଜ୍ କରିପାରବେ। ତ ଚାଲୁନ୍, ଏବେ ମୁଇଁ ଇଟାକେ ସାଇଡ୍ କରିକି ରଖି ଦଉଛେ। ତ ଏବେ ଆମେ ଗୁଡ଼ ଆଡ୍ କରିଦେମା। ଆପଣମାନେ ଗୁଡ଼ ଟେଷ୍ଟ କରିକି ଆଡ୍ କରିପାରବେ। ଯଦି ଆଉ ଟିକେ ମିଠା ଦରକାର, ତାହେଲେ ଆପଣମାନେ ଟେଷ୍ଟ କରିକି ଆଉ ଟିକେ ଆପଣମାନେ ଆଡ୍ କରିପାରବେ। ଗୁଡ଼ ଦେଇ ସାରଲା ପରେ ଇନେ ମୁଇଁ 1 ଗ୍ଲାସ୍ ପାଖାପାଖି ନେଇଯାଇଛେ, ଉଷୁମ କ୍ଷୀର ନେଇଯାଇଛେ। କ୍ଷୀରକେ ଆପଣମାନେ ଟିକେ ଉଷୁମ କରିଦେବେ ଆଉ ଉଷୁମ କ୍ଷୀର ଆପଣମାନେ ଇ ରେସିପିରେ ୟୁଜ୍ କରବେ ଆଉ ବହୁତ ହି ବଢ଼ିଆ ଲାଗ୍ବା। ତ କ୍ଷୀର ଦେଇ ସାରଲା ପରେ ଏବେ ଆମେ ଇ ସବୁ ଜିନିଷକେ ଭଲ୍ କରି ଆମେ ଟିକେ ମିଶେଇ ଦେମା। ତ ଇନେ ଦେଖିପାରୁଥିବେ, ପୁରାପୁରି ଭଲସେ ମୁଇଁ ମିଶେଇ ଦେଇଛେ। ମିଶେଇ ଦେଇ ସାରଲା ପରେ ଇନେ ମୁଇଁ ନଡ଼ିଆ ଦେଇ ଦଉଛେ। ନଡ଼ିଆକେ ଏନ୍ତା ଛୋଟ ଛୋଟ ପିସେସରେ ମୁଇଁ କାଟି ଦେଇଥିଲି ଆଉ ନଡ଼ିଆ ବି ଆମେ ଆଡ୍ କରିଦେମା। ପିଠା ଖାଇବାର୍ ଲାଗି ବହୁତ ହି ବଢ଼ିଆ ଲାଗ୍ବା। ନଡ଼ିଆ ପିସେସ୍ ସବୁ ଦେଇ ସାରଲା ପରେ ଗ୍ରେଟ୍ କରିକି ବି ମୁଇଁ ନେଇଯାଇଥିଲି। ତ ଗ୍ରେଟ୍ କରିକି ନେଇଥିଲି, ସେ ନଡ଼ିଆ ସବୁ ବି ଇନେ ମୁଇଁ ଦେଇ ଦଉଛେଁ। ଏଇ ପଏଣ୍ଟରେ ମୁଇଁ ଟିକେ ଟେଷ୍ଟ କଲି ତ ମିଠା ଟିକେ କମ୍ ଲାଗୁଛେ, ତ ମୁଇଁ ଆଉ ଟିକେ ଇନେ 2ରୁ 3 ଚାମଚ ପାଖାପାଖି ଗୁଡ଼ ଟିକେ ଗ୍ରେଟ୍ କରିକି ଆଡ୍ କରି ଦଉଛେଁ। ତାରପରେ ଇନେ ଦେଇ ଦଉଛେଁ, ପୋଡ଼ ପିଠା ବହୁତ ହି ସ୍ୱାଦିଷ୍ଟ ଲାଗ୍ବା, ତାର୍ ଲାଗି ଇନେ 2ରୁ 3 ଚାମଚ ପାଖାପାଖି ଘି ଦେଇ ଦଉଛେଁ। ଘିଅ ଦେଇ ସାରଲା ପରେ ଏବେ ଆମେ ସବୁ ଜିନିଷକେ ଆଉ ଥରେ ଭଲସେ ମିଶେଇ ଦେମା। ଏବେ ଭଲସେ ମୁଇଁ ମିଶେଇ ଦେଇଛେଁ, ଏବେ ଟିକେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ଆଉ ଇ ସାଇଡ୍ରେ ମୁଇଁ ଦେଖେଇ ଦଉଛେଁ ଆପଣମାନକେ, ପୋଡ଼ ପିଠାର ତ ଟପ୍ରେ ଆମେ ୟୁଜ୍ କର୍ମା। ଇନେ ନଡ଼ିଆ, କାଜୁ ଆଉ କିସମିସକେ ମୁଇଁ ଟିକେ ଘି ଦେଇକି ଭାଜି ଦେଇଥିଲି। ଆପଣମାନେ ବି ଟିକେ ଘି ଦେଇକି ଏନ୍ତା ଭାଜି ଦେବେ, ଖାଇବାର୍ ଲାଗି ବହୁତ ହି ବଢ଼ିଆ ଲାଗ୍ବା। ଚାଲୁନ୍, ଏବେ ଆମେ ଇ ପ୍ଲେଟ୍କେ ସାଇଡ୍ କରିକି ରଖିଦେମା। ଆଉ ଇନେ ମୁଇଁ କେକ୍ ଟିନ୍ ନେଇଯାଇଛେଁ। କେକ୍ ଟିନ୍ରେ ଦେଖିପାରୁଥିବେ, ଇନେ ଏନ୍ତା ମୁଇଁ ପତର ବି ନେଇଯାଇଛେଁ। ପତରରେ ଯଦି ଆପଣମାନେ ପୋଡ଼ ପିଠା ବନାବେ, ତାର ସ୍ୱାଦ ବହୁତ ହି ବଢ଼ିଆ ଲାଗ୍ବା। ଶାଳ ପତ୍ର ନହେଲେ କଦଲୀ ପତ୍ର ବି ଆପଣମାନେ ଦେଇପାରବେ। ଯଦି ଆଭେଲେବଲ୍ ନାଇଁ ଥିଲେ ଆପଣମାନେ ପ୍ଲେନ୍ ପେପର ବି ୟୁଜ୍ କରିପାରବେ। କେକ୍ ଟିନ୍ରେ ବି ବହୁତ ଭଲ ଭାବରେ ମୁଇଁ ଘିଟା ଲଗେଇ ଦେଇଛେଁ। କେକ୍ ଟିନ୍ରେ ଘି ଲଗେଇ ଦେଇ ସାରଲା ପରେ ଏନ୍ତା ପତର ମୁଇଁ ରଖି ଦେଇଛେଁ। ସେ ପତର ତାର ଉପରେ ବି ମୁଇଁ ଘିଟା ପୁରା ବହୁତ ଭଲ କରି ମୁଇଁ ଗ୍ରୀସ୍ କରି ଦେଇଛେଁ। ତ ଇନେ ମୋର୍ କେକ୍ ଟିନ୍ ପୁରାପୁରି ସେଟ୍ ହେଇଯାଇଛେ। ତ ଚାଲୁନ୍, ଏବେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ଆଉ ଇ ସାଇଡ୍ରେ ମୁଇଁ ବ୍ୟାଟରକେ ଆପଣମାନକେ ଦେଖେଇ ଦଉଛେଁ। ଏବେ ଆମେ ବ୍ୟାଟରରେ ଇନେ 1 ଚାମଚ ପାଖାପାଖି ଦେଇଦେମା, ଛୋଟ ଚାମଚରେ 1 ଚାମଚ ଦେଇଦେମା ଆମେ ଇନୋ। ତ ଇନୋ ମୁଇଁ ଆଡ୍ କରି ଦଉଛେଁ। ତାପରେ 1 ଚାମଚ ଇନେ ପାଏନ୍ ଦେଇ ଦଉଛେଁ। ପାଏନ୍ ଦେଇ ସାରଲା ପରେ ଆମେ ଆଉ ଥରେ ଭଲସେ ସବୁ ଜିନିଷକେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ବ୍ୟାଟରଟା ପୁରାପୁରି ରେଡି ହେଇଯାଇଛେ। ଏବେ ଆମେ କେକ୍ ଟିନ୍ରେ ଟ୍ରାନ୍ସଫର କରିଦେମା ସବୁ ବ୍ୟାଟରକେ। ତ ଇନେ କେକ୍ ଟିନ୍‌ରେ ମୁଇଁ ସବୁ ବ୍ୟାଟରକେ ମୁଇଁ ଟ୍ରାନ୍ସଫର କରିଦେଇଛେଁ। ଆପଣମାନେ ବ୍ୟାଟର କନସିଷ୍ଟେନ୍ସି ଦେଖିକି ଜାନିପାରୁଥିବେ। ତ ପୁରାପୁରି ମୁଇଁ ଭଲ୍ କରି ସେଟ୍ କରିଦେଇଛେଁ। ଏବେ ଆମେ କାଣା କର୍ମା, ଟପ୍‌ରେ ଆମେ ଦେଇଦେମା କାଜୁ, କିସମିସ୍ ଆଉ ନଡ଼ିଆ, ଯେନ୍ ଘିରେ ମୁଇଁ ଭାଜିକି ନେଇଥିଲି, ସେ ସବୁ ଇନେ ମୁଇଁ ଭଲ୍ କରି ସେଟ୍ କରିଦଉଛେଁ। ତ ଦେଖିପାରୁଥିବେ, ଟପ୍‌ରେ ମୁଇଁ ପୁରା ବହୁତ ଭଲ୍ କରି ସେଟ୍ କରିଦେଇଛେଁ କାଜୁ, କିସମିସ୍, ନଡ଼ିଆକେ, ଆଉ ବହୁତ ହି ସୁନ୍ଦର ଦେଖାଯାଉଛି। ଆଉ ତାର ଉପରେ ମୁଇଁ ଆଉ 1ରୁ 2 ଚାମଚ ପାଖାପାଖି ଇନେ ଘି ଦେଇ ଦଉଛେଁ। ଆଉ ଏନ୍ତା ଟପ୍‌ରେ ଆପଣମାନେ ଟିକେ ଏନ୍ତା ଘି ଦେଇଦେବେ, ବହୁତ ହି ବଢ଼ିଆ ଲାଗ୍‌ବା। ଘି ଦେଇ ସାରିଲା ପରେ ଏବେ ଆମେ ଟ୍ୟାପ୍ କରିଦେମା ଟିକେ। ପୋଡ଼ପିଠା ବେକ୍ ହେବାର୍ ଲାଗି ପୁରାପୁରି ସେଟ୍ ହେଇଯାଇଛେ। ଗ୍ୟାସ୍‌ରେ ଯଦି ଆପଣମାନେ ପୋଡ଼ପିଠା ବେକ୍ କରବାର୍ ଲାଗି ଚାହୁଁଛନ୍, ତାହେଲେ ପ୍ରେସର କୁକର ନହେଲେ କଢ଼େଇ ବି ଆପଣମାନେ ସେଟ୍ କରିକି ୟୁଜ୍ କରିପାରବେ। ଆଉ ଯଦି ଆପଣମାନେ ଓଭେନ୍ ୟୁଜ୍ କରୁଛନ୍, ତାହେଲେ ଟାଇମ୍‌ଟା ଭଲ୍ କରି ସେଟ୍ କରିଦେବେ 40ରୁ 45 ମିନିଟ୍ସ, ଆଉ ଟେମ୍ପରେଚର ସେଟ୍ କରିଦେବେ 180 ଡିଗ୍ରୀ ସେଣ୍ଟିଗ୍ରେଡ୍। ତ ଚାଲୁନ୍, ଏବେ ଆମେ ବେକ୍ କରବାର୍ ପ୍ରୋସେସ୍‌କେ ଷ୍ଟାର୍ଟ କର୍ମା। ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, 45 ମିନିଟ୍ସ ପୁରାପୁରି ଲାଗଲା, ଆଉ ବହୁତ ଭଲ୍ ଭାବରେ ପୋଡ଼ପିଠାଟା ରେଡି ହେଇଯାଇଛେ। ଆଉ ପୁରାପୁରି ମୁଇଁ ଥଣ୍ଡା ବି କରିଦେଇଛେଁ, ଆଉ ପୁରାପୁରି ଥଣ୍ଡା ବି ହେଇଯାଇଛେ। ଆଉ ଦେଖବାର୍ ଲାଗି ବହୁତ ହି ସୁନ୍ଦର ଦେଖାଯାଉଛେ, ଦେଖିପାରୁଥିବେ। ତାର ଉପରେ ବହୁତ ହି ବଢ଼ିଆ କଲର୍ ବି ପଲେଇ ଆସିଛେ। ଖାଇବାର୍ ଲାଗି ବି ବହୁତ ହି ସୁଆଦିଆ। ତ ଆପଣମାନେ ବି ଏଇ ପୋଡ଼ପିଠା ଏଇ ପ୍ରୋସେସ୍‌ରେ ଥରେ ବନେଇକି ଟେଷ୍ଟ କରୁନ୍। ଆଉ ଯଦି ଆଜିର ଏଇ ରେସିପି ପସନ୍ଦ ହଉଛେ, ତାହେଲେ ଲାଇକ୍, ସେୟାର କରବେ। ତ ଇନେ ଆପଣମାନେ ଦେଖିକି ଜାଣିପାରୁଥିବେ, ପୋଡ଼ପିଠା ବହୁତ ହି ସୁଆଦିଆ, ବହୁତ ହି ସଫ୍ଟ ରେଡି ହେଇଛେ। ଏନ୍ତା ଇନଷ୍ଟାଣ୍ଟ ପୋଡ଼ପିଠା ଆପଣମାନେ ସ୍ପେଶାଲ ରଜରେ ବନେଇକି ଆପଣମାନେ ଟେଷ୍ଟ କରୁନ୍। ଆଜିର ଏଇ ସୁଆଦିଆ ପୋଡ଼ପିଠାର ରେସିପି ଯଦି ଆପଣମାନଙ୍କୁ ଟିକେ ବି ପସନ୍ଦ ହେଇଥିଲେ, ଲାଇକ୍, ସେୟାର ତ ନିହାତି କରବେ। ଚାଲୁନ୍, ଆପଣମାନେ ବି ଏନ୍ଜୟ କରୁନ୍। ମୁଇଁ ରହୁଛେ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.